ହ୍ୟାଲୋ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଆଜି ତ ସାବିତ୍ରୀ ବ୍ରତ ଏ, ତ ଚାଲ ବ୍ଲଗ୍‌ର ଷ୍ଟାର୍ଟିଂ କର୍ମା ଆଜି ଟେଷ୍ଟି ଟେଷ୍ଟି ଫ୍ରୁଟ୍‌ରୁ। ସାବିତ୍ରୀ ବ୍ରତ ତ ଇନକମ୍ପ୍ଲିଟ୍ ଏ ଫଲମୂଲ ବିନା। ତ ମା ବି ଇଟା ସକାଲୁ 4 ବଜେରୁ ଉଠିକି ଘରର କାମ ସାରିକି, ରନ୍ଧାବଢ଼ା ସାରିକି ଇଟା ତାକର ପୂଜାର ପ୍ରିପାରେସନ୍ ଲାଗଲେନ। ମାନେ ଏଥିରେ କାଣା ହେସି ନା, ଟୋଟାଲ 14ଟା ଦନାରେ ସବୁ ପ୍ରକାର ଫଲମୂଲ କାଟିକି ନେଇକି ପୂଜା କରାଯାଏସି। ଏଟା ତ ଆମର ପଶ୍ଚିମ ଓଡ଼ିଶା ରୀତିନୀତି ଏ। ଆଉ ଏଟା ଆଉ ଗୁଟେ ଠାନେ ଏଟା ଭଗବାନ ଅଛନ୍, ଏଟା ଆଉ ଗୁଟେ ଥାଲି ଯେନ୍ ଅଛେ, ଯେନ୍ ଦର୍ପଣ ପାନିଆ ଅଛେ, ସେନୁ ସାବିତ୍ରୀ ସତ୍ୟନାରାୟଣ ଭଗବାନ ଅଛନ୍। ଆଉ ଏଟା ମା ବି ଫାଇନାଲି ରେଡି ହେଇଗଲେ ଯିବାର୍‌କେ। ଆଉ ଆଜି ତ ମା ଟିକେ ବେଶୀ ସୁନ୍ଦର ଦିଶଛନ୍ ବାକି ଦିନ୍‌ନୁ। ଏଟା ଯାଉ ଯାଉ ପାଖାପାଖି ମ୍ୟାକ୍ସ ଲୋକ୍ ଆସି ସାରଲେନ ପୂଜା କରବାର୍‌କେ। ଆଉ ଏଟା କାଣା କି ପଶ୍ଚିମ ଓଡ଼ିଶାରେ ଆମର ଏଟା ଏନ୍ତା ରିଚୁଆଲ ଅଛେ କି ଫଲମୂଲ ସବୁ 14ଟା ଦନା ହଉ କି 21ଟା ଦନାରେ ନେସନ୍ ପୂଜା କରବାର୍‌କେ। ଆଉ ଯଦି ଆମେ ଇଷ୍ଟର୍ଣ୍ଣ ଓଡ଼ିଶା ଆଡ଼େ ଦେଖମା ବୋଇଲେ ସେ ଜାଗାରେ ଗୁଟା ଫଲ୍‌କେ ଏକା ନେଇକି ମନ୍ଦିର ଚଢ଼ାସନ୍। ମାନେ ଯେନ୍ ଜାଗାରେ ଯେନ୍ତା ରିଚୁଆଲ୍ସ ଅଛେ ଆଉ। ଆଉ ଇନ ପାଖାପାଖି ପୂଜା 2 ବଜେ ସରିଛେ। ଆଉ ତ ମା‌କେ କାଣା ସମସ୍ତଙ୍କୁ ଜୋର ସୋସ୍ କରିଥିସେନ, ଯେହେତୁ ଏଟା ବିନା ପାଣି ବାଲା ଉପାସ ଏ, ଆଉ ଗୋଡ଼ ଧୁଇଲେ ଯାଇକି ପାନି ପିଇସନ୍। ଏଟା ମା ବି ଆଏସନ୍ ପୂଜା କରିକି, ବାପାଙ୍କୁ ପୂଜା କରସନ୍, ବାପାଙ୍କର ଗୋଡ଼ ଧୁଆ ପାଏନ୍ ପିଇସନ୍ ଫାଇନାଲି, ଆଉ ତାକର ବ୍ରତଟା କମ୍ପ୍ଲିଟ୍ ହେସି। ତାପରେ ବାପା ମାଙ୍କୁ ଚୁଡ଼ି ପିନ୍ଧାସନ୍, ତାପରେ ସିନ୍ଦୁର ଲଗେଇ ଦେସନ୍। ଇ ସବୁ ରିଚୁଆଲ୍ସ ଦେଖବାର୍‌କେ ମତେ ବହୁତ ଖୁସି ଲାଗ୍‌ସି। ମାନେ ଇ ଜେନେରେସନ୍‌ରେ ବି ଏତେ ସବୁ ଜିନିଷ ଅଛେ ଆଉ ଏତେ ସବୁ ସମସ୍ତେ ମାନୁଛନ୍ ବୋଲି। ଆଉ ଫାଇନାଲି ମତେ ମୋର୍ ଫେଭରେଟ୍ ଜିନିଷ୍, ମୋର୍ ଫ୍ରୁଟ୍ସ ଖାଇବାର୍‌କେ ମିଲସି, ତ ମୁଇଁ ମୋର୍ ପସନ୍ଦର ଗୁଟେ ଦନା ବାଛି ନେସି ଆଉ ଫ୍ରୁଟ୍ ଖାଇକି ଆଜି ବ୍ଲଗ୍‌ଟା କମ୍ପ୍ଲିଟ୍ କରସି।